ହାଏ ସାଙ୍ଗମାନେ, ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଦେଖିପାରୁଛ, ଆମେ ଲାଇନିଂ ହିସାବରେ ଆମର ଟୋଟାଲ ଫୋର୍ସ ବାହାରି ଯାଇଛୁଁ, ଆମର ବସ୍‌ରେ ଏଛେନ୍ ଯିମୁ। ଆଉ ସାଙ୍ଗମାନେ ଦେଖ, ଏଇଟା ଆମର ପଛଆଡ଼େ ବି ଭାଇମାନେ ଆସୁଛନ୍, ସେମାନେ ବି ଆଉ ସାଙ୍ଗେ ମିଶିକରି ଆମେ ସମସ୍ତେ ଯିମୁ। ଆଉ ଖାସ୍ ଇଟା ଷଷ୍ଠୀ ଲାଗି ଯାଉଛୁଁ। ଆଉ ଚାଲ ସାଙ୍ଗମାନେ, ଦେଖମା ଆଗକେ କେନ୍ ଜାଗାକେ ଆମେ ସମସ୍ତେ ଯାଉଛୁଁ ଏଟା। ଫାଇନାଲି ସାଙ୍ଗମାନେ ଦେଖିପାରୁଛ, ଆମର ଟୋଟାଲ ଫୋର୍ସ ଆମେ ପହଞ୍ଚି ଯାଇଛୁଁ ଯେନ୍ ଜାଗାକେ ପହଞ୍ଚିବାର ଥିଲା। ଆଉ ଏଇ ଜାଗାଟା ବହୁତ ଲୋକ୍ ଦେଖିଥିବ, ଦେଖ, ଆଉ ଜାନି ବି ପାରୁଥିବ ଏଟା କେନ୍ ଜାଗାକେ ଆମେ ପହଞ୍ଚିଛୁଁ। ଇ ଜାଗାକେ ସାଙ୍ଗମାନେ ଆମେ ଏଥିର୍ ଲାଗି ଆସିଛୁଁ ଯେ ଆମର ଏଠି ଆମର ଟୋଟାଲ ଫୋର୍ସ ରହିବେ ଷଷ୍ଠୀ ଲାଗି, ଆଉ ଆପଣମାନଙ୍କୁ ସମସ୍ତଙ୍କୁ ସୁରକ୍ଷା ଦେବାର୍ ଲାଗି। ଆଉ ଏଇଟା ଆମର ଫେଟିକ୍ ସରିଯାଇଛେ, ଦେଖିପାରୁଛ, ଆମେ ପୁଣି ରିଟର୍ନ ହେମୁ ଆମର ଜାଗାକେ, ଆମର ବେରେକ୍‌କେ। ତ ବର୍ତ୍ତମାନ ଆମେ ବସି ଯାଇଛୁଁ, ଦେଖ, ଆମର ସାଙ୍ଗମାନେ ବି ହାଏ କହୁଛନ୍। ଆମେ ଏଛେନ୍ ରିଟର୍ନ ହେମୁ, ଆମର ଫେଟିକ୍ ସରିଯାଇଛେ। ଏଟା ଆମର କୁଚିଣ୍ଡାର ଭାଇ ଜଣେ, ଚିହ୍ନିଥିବ ଯେ ଯେନ୍ତା ବି। ଦେଖ, ଆମର ଟୋଟାଲ ଫୋର୍ସ ବସିଛୁଁ। ଗାଡ଼ି ବି ଦେଖ ଅଛନ୍, ଏଟା ଯାଉଛୁଁ, ଧୀରେ ଧୀରେ ଆମର ଜାଗାକେ ରିଟର୍ନ ହଉଛୁଁ। ଆଉ ବହୁତ ଭଲ୍ ଲାଗ୍ସି ଆମର ସମ୍ବଲପୁର ଷଷ୍ଠୀ, ସମସ୍ତେ ଦେଖି ଆସ୍ବ ସାଙ୍ଗମାନେ। ବହୁତ ବଢ଼ିଆ ଭିଡ଼ ବି ହେସି, ବହୁତ ଭଲ୍ ବି ଲାଗ୍ସି, ପ୍ରସେସନ୍ ବି ଭଲ୍ ହେସି। ଆଉ ସମସ୍ତେ ଯିଏ ବି ଦେଖି ଆସ୍ବ, ବହୁତ ସୁବିଧା କରାହେଇଛେ। ଆଉ ଫୋନ୍ ଫାନ୍ କରବ, ଦେଖା କର୍ମା, ମଜା କର୍ମା। ଆଉ ଆଶା କରୁଛେଁ ସମସ୍ତେ ସହି ସଲାମତ ଥିବ, ଆଉ ସମସ୍ତେ ସହି ସଲାମତ ଆସିକି ଷଷ୍ଠୀ ଦେଖବ, ଆଉ ଏନ୍ଜୟ କରିକିନା ଯିବ ବୋଲିକରି ମୋର୍ ଆଶା। ଭିଡ଼ିଓଟା ଯଦି ତମକେ ମାନକେ ସାଙ୍ଗମାନେ ଯଦି ଭଲ୍ ଲାଗିଥିବା, ତାହେଲେ ଗୁଟେ ଲାଇକ୍‌ଟେ କରିଦେବ, ଗୁଟେ ସବସ୍କ୍ରାଇବ୍‌ଟେ କରିଦେବେ। ଗଜରା ଉଡ଼େ ମନ ଭମରା, ଇ ସଜନୀର ଚହରା ଖୁସି ଦେଲା।